ଆମର୍ ପାଖେ ଅଛନ୍ ଯୁବ କବି ପ୍ରକାଶ ଭାଉକ। ତ ସେ କେନ୍ ଗାଁର, କେନ୍ ବ୍ଲକର ଆଉ କେନ୍ ଜିଲ୍ଲାର ସେ କହେବେ। ତାରପରେ ସେ ତାଙ୍କର କବିତା ଆମକୁ କହିକିରି ଶୁନାବେ। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ହଉଛେଁ ପ୍ରକାଶ ବାହୁକ, ସୁବର୍ଣ୍ଣପୁର ଜିଲ୍ଲା ବିନକା ବ୍ଲକ ଭଣ୍ଡାର ଗାଁର। ତମେ ଇ କବିତାଟା କେଭୁ ଲେଖାଲୁଖି କଲନ? ମୁଇଁ ଇଟା +2 ପରେ ହିଁ ଲେଖିଛେଁ। କେଁ କେଁ କବିତା ଲେଖ୍ସ? ମୁଇଁ ଷ୍ଟ୍ରଗଲ୍ ବାବଦେ, ଯେନ୍ ସଂଘର୍ଷ କରୁଛନ୍ ପିଲାମାନେ ତାକର୍ ଗରିବୀ ଲାଗି ଆଉ ଯେନ୍ ପରେଶାନୀ ଝେଲୁଛନ୍। ତ ଆମେ ଫେସବୁକରେ ତମର ଗୁଟେ କବିତାଟେ ଦେଖିଥିଲୁ ଭାଇ, ଯେନ୍ଟା କି ତାମାନେ ବେକାରୀ ସମସ୍ୟାକେ ନେଇକିରି ଗୁଟେ କବିତା ଲେଖିଥିଲ, ତାଙ୍କର କିଛି ୟାଦ ଅଛେ? ହଁ ଆଜ୍ଞା, ଅଛେ। ବେରୋଜଗାରୀ ଯେନ୍ କବିତାଟା ତମେ ଯେନ୍ କହିକିରି ଶୁନାମି ବୋଲୁଥିଲ, ସେଟା ଟିକେ ଶୁନ ଏବେ ଦର୍ଶକମାନଙ୍କୁ। ଠିକ୍ ଅଛେ। କାନ୍ ଦେଇକରି ଶୁନ୍ ସରକାର, ବେରୋଜଗାରକେ କାମ ଦରକାର। କାନ୍ ଦେଇକରି ଶୁନ୍ ସରକାର, ବେରୋଜଗାରକେ କାମ ଦରକାର। ଡିଗ୍ରୀ ଧରି ଅଫିସ୍ ଅଫିସ୍ ବୁଲୁଛନ୍ କେତେ ପିଲା, 5 ବରଷ ପରେ ବାହାରଲା ଚାକିରି, କାଣା କରବେ ସେ ପିଲା? ଇଟା ମୋର୍ ଥିଲା ସେ ଷ୍ଟ୍ରଗଲ୍ ବାବଦେ କବିତାଟି ଷ୍ଟୁଡେଣ୍ଟ ମାନଙ୍କର। ବହୁତ ବଢ଼ିଆ ହେଇଛେ, ବହୁତ ବଢ଼ିଆ ହେଇଛେ। ଏଇଟା ଜାନିକିରି ସରକାର ନିକେ ସୂଚନାଟା ଯିବା ବୋଲିକିରି ଆମେ ଭାବୁଛୁଁ। ଆଉ ବହୁତ ତମର କବିତା ବହୁତ ବଢ଼ିଆ ଲାଗୁଛେ। ଆଉ ତମେ ଯେନ୍ ସେ ଷ୍ଟ୍ରଗଲ୍ ବାବଦେ ଯେନ୍ ଗୁଟେ କବିତା ଲେଖିଥିଲ ଭାଇ, ତାର କିଛି ସୁର୍ ଅଛେ? ଠିକ୍। ଖୁଲା ଆଖିକେ ସପନ ଦେଖୁଛେଁ, କେତେ କରି ପାରମି ମୋର୍ ଆଶ, ଆତ୍ମବିଶ୍ୱାସ ମୋର୍ ମୂଳ ମନ୍ତ୍ର, ହାରବାର୍ ନାଇଁନ ସାର୍। ଭାବି ପାରୁଛେଁ ତ କରବାର୍ କ୍ଷମତା ଅଛେ, ନାଇଁ ତ ଝୁମରା ଲାଗୁଥିବା ଦିନ ରାତ। ଭାରତ ଆଡ଼ୁ ଖେଲବାର୍ ମନ, ଦୌଡ଼ି ଯିବାର ଅଛେ ଯାହିଁ ତାହିଁ, ନାଇଁ ହେଲେ ଭିଲ୍ ଆଶା ନାଇଁ ମୋରେ, ଲାଗିଥିମି ଶେଷ ଯାଏଁ। ଭାଇ, ଟିକେ ତାର ଅର୍ଥଟା ଟିକେ ବୁଝାଲେ ଦର୍ଶକମାନେ ଟିକେ ଜାନି ପାରତେ। ତୁମର କବିତା ତ ତମେ କହି ଦଉଛ, ବାକି ତାର ଅର୍ଥ ଲାଇନ୍ ବାଇ ଲାଇନ୍ ଟିକେ ପଢ଼ଲେ ଦର୍ଶକମାନେ ଟିକେ ଜାନି ପାରତେ ଆଉ। ଠିକ୍ ଅଛି। ଖୁଲା ଯେନ୍ ସପନଟା ଦେଖୁଛନ୍, ଦେଖୁନ୍, ସପନ ଦେଖିଲେ ଝୁମରା ନାଇଁ ଲାଗେ। ଷ୍ଟ୍ରଗଲ୍ ବାଦେ ଯେ ସପନ ଦେଖୁଛେ, ଝୁମରା ତାହାକେ ନାଇଁ ଲାଗେ। ଖୁଲା ଆଖି ସଦାବେଲେ ସପନରେ ହିଁ ସେ ଜିଉଁଥିସି, ହେଲା। ସପନରେ ଜିଉଁଥିସି, ତାର ବହୁତ ଷ୍ଟ୍ରଗଲ୍ ଥିସି। ତ ସେଥିର୍ଲାଗି ସେ କହୁଛେ କି ଖୁଲା ଆଖି ସପନ ଦେଖୁଛେଁ, କେତେ କରିପାରମି ମୋର୍ ଆଶ ଗୁଟେ ଥିସି ଜୀବନରେ, ଯେନ୍ଟା କି କରିପାରବାର୍ ଆଶଟେ ଥିସି। ଆତ୍ମବିଶ୍ୱାସ ଗୁଟେ ଜିନିଷ୍ ବୋଲି ଅଛେ, ଯେନ୍ ଜିନିଷଟା ଆତ୍ମବିଶ୍ୱାସ ନାଇଁ ହେଲେ ନାଇଁ ହୁଏ। କରବାର୍ କ୍ଷମତା ତାର୍ ସପନରେ, ସେଟା ହିଁ ଆତ୍ମବିଶ୍ୱାସ ତାର୍ ମୂଳ ମନ୍ତ୍ର ଏ। ବହୁତ ବଢ଼ିଆ ଭାଇ। ତ ଆମେ ବି ଯଦି କିଛି ସପନ ଦେଖୁଛୁଁ, ସେ ସପନକେ ପୂରା କରବାର୍ ଲାଗି ଆମେ ସବୁବେଲେ ଚେଷ୍ଟା କର୍ମା। ଯଦି ସପନ ଦେଖୁଛୁଁ, ତ ଯଦି ସପନକେ ଯଦି ଆମେ କେନ୍ତାରି ପୂରା କରି ପାରମା, ଯଦି ସେ ସପନର ଯଦି ପୂରା ହେଇପାରୁଛେ, ତାହେଲେ ଆମର୍ ସପନ ଦେଖବାରଟା ଲାଭ ଅଛେ। ଖାଲି ଆମେ ସପନ ଦେଖିଦେମା, କିନ୍ତୁ ସେ ସପନକେ ପୂରା କରି ନାଇଁ ପାରୁଥିମା। ତ ସେଥିର୍ଲାଗି ଭାଇ ଯେନ୍ଟା ଲେଖିଛନ୍, ତାଙ୍କର୍ ନିଜର୍ ଅନୁଭୂତିରୁ, ନିଜେ ସେ ସବୁବେଲେ ଷ୍ଟ୍ରଗଲ୍ ଲାଇଫ୍ କରୁଛନ୍, ଏବେ ବି ତାଙ୍କର ଦୌଡ଼ା ଦୌଡ଼ି କରୁଛନ୍। ବେଲେ ଭାଇ, ତମେ ଏବେ ଯେନ୍ କେନ୍ କେନ୍ଟା ଆର୍ମି କିମ୍ବା ହଉ ଆମର୍ ଏୟାର ଫୋର୍ସ, ଯେନ୍ଟା ଆମର୍ ହଉଛେ ନେଭି, କେନ୍ ଇଣ୍ଟରଭ୍ୟୁରେ ଫେସ୍ କରିଛ? ହଁ, ସିଓର, ମୁଇଁ ଆଗରୁ ବି ଇଟା ଦେଇଛେଁ, ଯେନ୍ ଇଣ୍ଟରଭ୍ୟୁ ମାନେ ଓଡ଼ିଶା ପୁଲିସ, ତାପରେ ଗଲା SSC GD, ତାପରେ ଆର୍ମି ରେଲି, ଇଟା ମାନେ। ଓହୋ, ବେଲେ ତମେ କେତେ ଦୂର ତାମାନେ ସିଲେକ୍ଟ ହେଇଥିଲ, କାଣା ହେଇଥିଲା, ସେ ବିଷୟରେ ଟିକେ କହିଲେ ଦର୍ଶକମାନଙ୍କୁ ଟିକେ ଭଲ ଲାଗତା। ସିଲେକ୍ଟ ତ ଏନ୍ତା ଫିଜିକାଲି ମୁଇଁ ଏନ୍ତା ମୋର୍ ଓଜନ ଲାଗି କଟିଥିଲି। ଆଗରୁ ବି ଏନ୍ତା ଫାର୍ଷ୍ଟ ଟାଇମ୍ ଯେତେବେଲେ ମୁଇଁ +2 ପରେ, ସେଟା କିଛି ନଲେଜ୍ ହିଁ ନାଇଁ ଥାଇ କି ଆଇଡ଼ିଆ ନାଇଁ ଥାଇ କି ଡିଫେନ୍ସ ଲାଇନ୍ ଇଏ ହେସି, ଫାର୍ଷ୍ଟ ଟାଇମ୍ ଦେଇ ଯାଇଥିଲି, ତ ସେ ଟାଇମ୍ରେ ହାଇଟ୍ରେ କଟିଥିଲି। ତବେ ଏବେ ଦୌଡ଼ା ଦୌଡ଼ି ଜାରି ରହିଛି? ହଁ, ଜାରି, ସେଟା ତ ଜାରି ରହିଛେ। ସଂଘର୍ଷ ବିନା କିଛି ନାଇଁ। ହାର୍ଡୱାର୍କ କରବାର୍ କଥା, ଆଉ ପରିଶ୍ରମ ନାଇଁ ହେଲେ କିଛି ଜିନିଷଟା ନାଇଁ ହୁଏ, ସକ୍ସେସଟା ନାଇଁ। ତୁମର ଭାଇ, ଏବେ ତୁମର ବୟସଟା କେତେ ହଉଛି? 23 ଚାଲୁଛେ, 23 ବରଷ। ବହୁତ ବଢ଼ିଆ, ବହୁତ ବଢ଼ିଆ ଭାଇ। ଲାଗି ରହ, ଯେନ୍ତାକିରି ଭଗବାନ ପାଖେ ଆମେ ସବୁବେଲେ ପ୍ରାର୍ଥନା କରୁଛୁଁ, ଯେନ୍ତାକି ତମର ଦୌଡ଼ି ଦୌଡ଼ାକି ତମେ ଯେନ୍ ସପନଟା ଦେଖିଛ, ସେ ସପନର ସତ୍ ହଉ। ଆଉ ଯାହା ବି ବହୁତ ମେହନତ କରିଛ, ତମର ସେ ମାନେ ଅନ୍ତରର ସେଟାକେ ନେଇକିରି ଯେନ୍ କବିତା ମାନେ ଲେଖିଛ, ବହୁତ ବଢ଼ିଆ। ଦର୍ଶକ ମାନେ ଯେତେବେଲେ ତମେ ଫେସବୁକ୍ରେ ଛାଡ଼ୁଛ, ଲୋକମାନେ ବହୁତ ବଢ଼ିଆ କମେଣ୍ଟ ମାନେ ଦଉଛନ୍, ଲାଇକ୍ କରୁଛନ୍। ଆଉ ତମର୍ନୁ ଲୋକ୍ ମାନେ ତମର୍କୁ ନେଇକିରି ଲୋକମାନେ ଅନ୍ୟ ଯୋଉ ପିଲାମାନେ ଯେନ୍ ଏବେ ବାହାରୁଛନ୍, ସେମାନେ ବି ତାଙ୍କର କେନ୍ତାକି ସପନକେ ପୂରା କରବେ, ସେ ଉପରେ ବି ଚେଷ୍ଟା କରିପାରବେ। ତ ଭାଇ, ଇତାର ବାହାରେ ଆର୍ କେନ୍ କେନ୍ କବିତା ତମେ ଲେଖିଛ? ଆଉ ଗୁଟେ କବିତା କହୁଛେଁ। ହଲିଆ ଗୁତା କରି କରି ପଢ଼ାଲେ ମତେ ପାଠ୍, ହଲିଆ ଗୁତା କରି କରି ପଢ଼ାଲେ ମତେ ପାଠ୍, ପାଠ୍ ପଢ଼ି କରି ବେକାରୀ ବୁଲୁଛେଁ, ଦେଖ ମୋର୍ କରମର୍ ନାଟ୍। ବୁଆ ବୁଲୁଛେ ପୁଲିସ୍ ହେବା, ସକାଲ ପାଇଲେ ଦୌଡ଼ି ଯିବା, ଇ ଅଫିସ୍ ସେ ଅଫିସ୍ ଦୌଡ଼ା ଧୂପା, ନାଇଁ ମିଲୁଛେ ତ୍ରାହି, ସକାଲ ପାଇଲେ ଯେନ୍ତା କି ସେନ୍ତା, କାଣା କରବୁ ରେ ଭାଇ। ବହୁତ ବଢ଼ିଆ, ବହୁତ ବଢ଼ିଆ ଭାଇ। ତମର କବିତା ଆମେ ତ ଯାହା ଶୁନିକି ଟିକେ ଟିକେ ଜାନଲୁନ, ଯେନ୍ଟା କି ଇହାଦେ ବହୁତ ଗରିବ ବାପା ମା ମାନେ ଆମେ ଦେଖୁଛୁଁ, ବହୁତ ପିଲା କାଣା ହଉଛନ୍ କି ତାଙ୍କର ବାପା ମା ମାନେ ହଲିଆ ଗୁତି କରି କରି, ମାନେ ତାଙ୍କର ତାଙ୍କୁ ପାଠ ପଢ଼ଉଛନ୍, ଯେତ୍କି ତାଙ୍କର୍ ସକ୍ଷମତା ବାହାରେ ବି ସେମାନେ ଦିନେ ଖାଇଲେ, ବେଲେ ଖାଇଲେ, ନାଇଁ ବି ଖାଇବାର୍ କେତେ ବେଲ୍, ଆଉ ଯାଇକରି ସେ ପିଲାମାନଙ୍କୁ ପାଠ ପଢ଼ଉଛନ୍। ଆଉ ସେ ପିଲା କେନ୍ତା କରି ମାନେ ଚାକିରିଟେ ପାଏବା ଆମକୁ କରବା ବୋଲି, କିନ୍ତୁ କାଣା ହେଇଯାଉଛେ, ପରିଶେଷରେ ଆମର୍ ଇହାଦେ ସମସ୍ତେ ଯେନ୍ ଜାଗାରେ ଦେଲେ ଯେ ପଇସା ଦେଲେ ଯେ ଚାକିରିଟେ ମିଲିପାରୁଛେ। ତ ତମର୍ ସେ କବିତା ମାଧ୍ୟମରେ ବହୁତ ବଢ଼ିଆ ଗୁଟେ ବାର୍ତ୍ତାଟେ ଯାଇଛେ। ଆଉ ପ୍ରକୃତ କଥା ଇହାଦେ ସେନ୍ତା ବି ହଉଛେ ଯେ ବାପା ମା ମାନେ ବହୁତ ପରିଶ୍ରମ କରିକରି ପିଲାକେ ପାଠ ପଢ଼ଉଛନ୍, ପିଲା ବି ବହୁତ ତାର ମାନେ ମନ ଦନ ଦେଇକରି ପାଠ ପଢ଼ୁଛେ, କିନ୍ତୁ ପରିଶେଷରେ ଗୁଟେ ଚାକିରିଟେ ହେଇ ନାଇଁ ପାରବା। ଇହାଦେ କିଛି ନାଇଁ ହେଲେ ବି ଆମର୍ ଓଡ଼ିଶାରେ ବହୁତ ଜଣ ମାନେ ଇ ଲକଡାଉନ୍ ଲାଗି ବହୁତ ଜଣ ବେକାରୀ ବାହାରି ଗଲେନ, ଯେନ୍ଥିର୍ ଲାଗି କି ତାମାନେ ଘରେ ବସବାର୍ ଲାଗି ହଉଛେ। ପାଠ ଇଆଡ଼େ ନାଇଁ ପଢ଼ି ବାପା ଯେତ୍କି ପଇସା ତାମାନେ ଖର୍ଚ୍ଚା କରିଛନ୍, ସେ ଖର୍ଚ୍ଚାର ପଇସା ବି ସେମାନେ ଦେଇ ନାଇଁ ପାରବା ଆଉ ବହୁତ ଅସୁବିଧା ହଉଛେ। ବହୁତ ବଢ଼ିଆ ସୁନ୍ଦର ବାର୍ତ୍ତା ଭାଇ। ଆଉ କେନ୍ସି କିଛି କବିତା ଅଛେ? ହୁଁ, ଅଛି। ହଁ ଭାଇ, ତାଙ୍କର୍ କବିତା ଦେଖିକରି ସେ ଆମକୁ ଶୁନାବେ। ତାର୍ ବାହାରେ ଭାଇ ମୁଇଁ ଯାହା ଜାନିଛେଁ, ସେ ମାନେ ଛୁଆଦିନରୁ ତାମାନେ ଚିତ୍ର ପ୍ରତି ତାଙ୍କର ବହୁତ ଆଗ୍ରହ। ଆଉ ଚିତ୍ର ମାଧ୍ୟମରେ କେତେଥର ପ୍ରଥମ ପୁରସ୍କାର ପାଇଛନ୍, କେତେଥର ଦ୍ୱିତୀୟ ପୁରସ୍କାର ବି ପାଇଛନ୍। ଆଉ କିଛି ନାଇଁ ହେଲେ ବି ସେ ଭାଇଟା ଯାହା ଅନୁଭବ କରୁଛେଁ, ମାନେ ଆଉ 3 କ୍ଲାସ୍ରୁ ବୋଧହୁଏ ସେ ଚିତ୍ର ଆଙ୍କା ଆଙ୍କି କରୁଥିଲେ। ତ ଭାଇ, ସେ ଯେନ୍ ଚିତ୍ର ଯେନ୍ ତମେ ଯେନ୍ ଆଙ୍କୁଥିଲ, ଏବେ ବି ସେଟା ଚାଲି ରହିଛି? ଚାଲି ରହିଛି। ଆଉ ଦୁଇରେ ଗଲା ଟାଇମ୍ ହେତେବେଲେ ଏଜ୍ ଯେତେବେଲେ ବଢ଼ତେଲ୍ ଯିବା ତ ଟିକେ ସବୁ ଜିନିଷ୍କେ ମ୍ୟାନେଜ୍ କରବାର୍ ପଡ଼୍ସି। ଆଉ ସେଟା ମାନେ +2ରୁ ଛାଡ଼ି ଦେଇଛେଁ। ଆଉ ହେନ୍ତି ବି ନା କରବା, ଇଆଡ଼େ ମାନେ ଷ୍ଟ୍ରଗଲ୍ ଚାଲିଛି କି ଜବ୍ ଫବ୍, ଜବ୍ ଇ ଜିନିଷ୍ଟା ପ୍ରଫେସନାଲ୍ ନୁହେଁ ସିନା, ତ ସେଥିର୍ ଲାଗି ଜବ୍ ଲାଗି ଇଟା ଡିଫେନ୍ସ ଲାଇନ୍ ଲାଗି ରନିଂ ଫନିଂ ଚାଲିଛି, ଆଉ ସେଟା ମାନେ ଛାଡ଼ି ଦେଇଛେଁ। ନାଇଁ, ବହୁତ ସୁନ୍ଦର କଥାଟେ କହେଲ ଭାଇ। ଯଦି ଆମର୍ ଇହାଦେ ଏଜ୍ ଲିମିଟ୍ ଦଉଛେ, 32 ବରଷ ଦଉଛେ, ତ 32 ବରଷକେ ଗୁଟେ ପିଲା ଯଦି ବହୁତ ସଂଘର୍ଷ କଲେ ଯାଇ ତାମାନେ ଚାକିରିଟେ ହେଇପାରବା। ତ କାଣା ହଉଛେ, ଆମର୍ ଯେନ୍ ନେଭି, ଯେନ୍ଟା କି ଆର୍ମି, ଏୟାରଫୋର୍ସ, ଇ ଲାଇନ୍ ମାନଙ୍କୁ ହେଲେ କିଛି ନାଇଁ ହେଲେ ବି ମାନେ 24 ବରଷ ପରେ ଆଉ ସେ ଜିନିଷଟା ହେଇ ନାଇଁ ପାରବା। ତ ବହୁତ କମ୍ ଟାଇମ୍ ମଧ୍ୟରେ ଯଦି 17.5 ବୟସରୁ ତାମାନେ 24 ବରଷ ଭିତରେ ତାମାନେ ଜଣେ ଆର୍ମି, ନେଭି ଆଉ ଏୟାରଫୋର୍ସ ତାମାନେ ସେଥିରେ ସେ ଲଗେଇ ପାରବା ଆଉ ସେ ଜବ୍ରେ ସେ ଚାକିରି ପାଇ ପାରବା, ଦେଶ ଲାଗି ତାର୍ ଜୀବନକେ ବଳିଦାନ ଦେଇ ପାରବା କହେବାର୍କେ ଗଲେ। ତ ଭାଇ, ତମେ ତାର୍ ବାହାରେ ଯଦି ତମର ତ ବଢ଼ିଆ ଲାଇନ୍ରେ କରିଛ, ତ ସେ ଯେନ୍ ଏବେ ଯେନ୍ କବିତାଟେ ଯେନ୍ କହେମି ବୋଲୁଥିଲ, ସେଟା ଯଦି ଦର୍ଶକମାନଙ୍କୁ ଶୁନାତ ବୋଲେ ଦର୍ଶକମାନେ ଖୁସ୍ ହେତେ ଆଉ ବହୁତ ବଢ଼ିଆ ହେତା। ଠିକ୍ ଅଛି। ଇଟା ଦୁଃଖ ବାବଦେ ଗୁଟେ ଲେଖିଛେଁ। ଦୁଃଖ ମୋର୍ ଜୀବନ ସାଥୀ ସାଙ୍ଗେ ଥିସି ମୋର୍ ଅଠି ପହରି। ଦୁଃଖ ମୋର୍ ଜୀବନ ସାଥୀ ସାଙ୍ଗେ ଥିସି ମୋର୍ ଅଠି ପହରି, ଏକଲା ନାଇଁ କରେ କେଭେଁ। ଦୁଃଖ ନାଇଁ ତ ସୁଖର ମୂଲ୍ୟ କାଣା ଜାନବୁ କେଭେଁ। ବେଲେ ଦୁଃଖ ଜୀବନରେ, ଲାଇଫରେ ଥିବାର କଥା। ଦୁଃଖ ନାଇଁ ଥିଲେ ତ କିଛି ମୂଲ୍ୟ ନାଇଁ ଜାନୁ। ଗୁଟେ ସୁଖ ଯଦି ସଦାବେଲେ ଥିବା ତ ତାର୍ ମୂଲ୍ୟ, ଜୀବନର ମୂଲ୍ୟ କାଣା ଜାନି ପାରମା? ସେଥିର୍ଲାଗି ସୁଖ ହିଁ ଜୀବନର ସାଥୀ ହେ। ବହୁତ ବଢ଼ିଆ। ଯଦି ଆମେ ଦୁଃଖ ଯଦି ନାଇଁ ପାଏଲା, ଯେ ଆମେ ଜାନଲା ଯେ ଆମର୍ ବାପା ବହୁତ ମେହନତ କରିକରି, ହଲିଆ ଗୋତି କରିକରି ଆମକୁ ପାଠ ପଢ଼େଇଛନ୍, ପାଠ ପଢ଼ିକରି ଆମେ ମାନେ ଆଗକେ ବଢ଼ିଛୁଁ, ତ ଆମେ ଜାନିପାରୁଛୁଁ ଯେ ମୋର୍ ବାପା ପାଠ ନାଇଁ ପଢ଼ି, ସେଥିର୍ଲାଗି କି ଆମେ ତାମାନେ ଇହାଦେ ପଢ଼ିକରି କିଛି ଗୁଟେ ଆମକୁ ଚାକିରି କରବାର୍ ଅଛେ। ମୋର୍ ବାପା ଯେନ୍ ମାନେ ତାଙ୍କର୍ ପରିସ୍ଥିତି ଯେନ୍ ଲାଇଫଷ୍ଟାଇଲ୍ରେ ଚଲିଥିଲେ, ଆମର୍ ସେନ୍ତା ଯେନ୍ତା ହେଲେ ବଦଲାବାର ଅଛି। ଆଉ ଯେନ୍ ମାନେ ପ୍ରକୃତ କଥା, ଯେନ୍ ମାନେ ଯଦି ଦୁଃଖ ନାଇଁ ଜାନଲେ, ସେମାନେ କେବେ ବି ତାଙ୍କର୍ ମାନେ ଆଗକେ ବଢ଼ି ନାଇଁ ପାରନ୍। ବହୁତ ଏନ୍ତା ହେଇଛେ। ଆଉ ଦର୍ଶକମାନେ ବି ସମସ୍ତେ ଜାନିଛନ୍। ତ ଯିଏ ପ୍ରକୃତରେ ମୂଲ୍ୟଟା ବୁଝିପାରିଛେ, ମାନେ ମେହନତର, ତାଙ୍କର୍ ବାପାର ମେହନତଟା ବୁଝିପାରିଛେ, ଲାଇଫଟା କାଣା ବୁଝିପାରିଛେ, ତ ସେ ପ୍ରକୃତରେ ସେ ଆଗକେ ସବୁବେଲେ ବଢ଼ବା ଆଉ ଚେଷ୍ଟା କରବା। ତ ବହୁତ ବଢ଼ିଆ ସୁନ୍ଦର କବିତା ମାନେ ଭାଇ ତୁମେ ବହୁତ ବଢ଼ିଆ ଲେଖୁଛ, ଆଗକେ ଜାରି ରହୁ। ଆଉ ଭଗବାନ ପାଖେ ପ୍ରାର୍ଥନା କରୁଛୁ ଯେନ୍ତିକରି ଅତି ଶୀଘ୍ର ତୁମକୁ ଗୋଟେ ଜବ୍ଟେ ମିଲିଯାଉ, ଆଉ ତୁମର ଯେନ୍ ଲାଇଫଷ୍ଟାଇଲଟା ଚେଞ୍ଜ ହେଇଯାଉ, ବାପା ମା'କେ ଟିକେ ତାଙ୍କର, ମାନେ କିଛି ନାଇଁ ହେଲେ ବି ତାଙ୍କର ସେ ବୃଦ୍ଧ ସମୟରେ ତାଙ୍କୁ ଟିକେ ଆଶ୍ରୟ ଦେଇଥାଉ। ତ ଯିବାର ଆଗରୁ ଆମେ ଆମର ଭାଇନୁ କବିତା ଆଉ ଗୋଟେ ଶୁନମା, ଆଉ ଦର୍ଶକମାନଙ୍କୁ ସେ କବିତା ଶୁନାବେ, ଆଉ ତାର ଅର୍ଥ ବି ସେ କହେବେ। ଇଟା ମୁଇଁ ଭୋକ୍ ଲାଗି ଗୁଟେ ଲେଖିଛେ ଛୁଆ, ଏ ଯେନ୍ ଷ୍ଟୁଡେଣ୍ଟ ମାନକର୍ ଲାଗି, ଛାତ୍ର ମାନକର୍ ଲାଗି, ହେଲା। ଭୋକର୍ କୁହ ଥିଲେ ଯାହାକେ, ନାଇଁ ଚିହ୍ନେ ସେ କିଏ କାହାକେ। ଭୋକର୍ କୁହ ଥିଲେ ଯାହାକେ, ନାଇଁ ଚିହ୍ନେ ସେ କିଏ କାହାକେ। ମୁହଁର ଢାଲ୍ ଦିଶୁଥିସି ହାଲ୍, ରହି ନି ପାରେ ତାହାକେ କରବା କମାଲ୍। ଦିନ୍ ରାତ୍ ଏକ କରି କରବା ତେୟାର୍, କାହାରି ନେ ଶୁନେ ସେ ହେବା ବେହାଲ୍। ଭୋ ଖାଲ ମାରୁଥିସି ଝାଲ, କିଛି ବି କରିପାରେ ରେ ଭାଇ, ନାଇଁ ଭାବୁ ତାହାକେ ବେକାର। ବହୁତ ବଢ଼ିଆ, ବହୁତ ବଢ଼ିଆ, ବହୁତ ସୁନ୍ଦର। ଆଉ ତାର୍ ଅର୍ଥ ଟିକେ ଯଦି ବୁଝେଇ ପାରଲ ବେଲେ ଦର୍ଶକମାନଙ୍କୁ ଟିକେ ବହୁତ ବଢ଼ିଆ ହେତା ଭାଇ। ଇଟା ଭୋଗର ଯେନ୍ କବିତାଟା ଲେଖିଛେଁ, ଇଟା ଛାତ୍ରମାନଙ୍କର ଲାଗି, ଷ୍ଟୁଡେଣ୍ଟମାନଙ୍କର ଲାଗି। ତ ଗୁଟେ ଛାତ୍ରର ଲାଗି ଗୁଟେ ଭୋଗଟେ ଥିବାର୍ କଥା, ଇଚ୍ଛା ଶକ୍ତି ଥିବାର୍ କଥା କି କିଛି କରବାର୍ ଲାଗି, ନୂଆ କିଛି ଡିଫରେନ୍ସ କରବାର୍ ଲାଗି ସେ ଚାହବାର୍ କଥା। ଆଉ କିଛି ସଦାବେଲେ ନୂଆ ନୂଆ ଯେନ୍ ପଢ଼ଲାଟା କିଛି ଜବ୍ କି ଯାଁ ଗୁଟେ ପ୍ରିପେୟାର ଯେନ୍ ହଉଛେ, ତାକେ କିଛି ନୂଆ ଶିଖବାର୍, ସବୁ ଜାଗାରେ, ସବୁ କ୍ଷେତ୍ରରେ କିଛି ଶିଖବାର୍ ଲାଗି ଆଶା ପ୍ରକାଶ କରବାର୍ କଥା। ଆଉ ସେ ଜିନିଷଟା ଏଥି ଲେଖା ହେଇଛେ ଭୋଗ ମାଧ୍ୟମରେ। ଆଉ ଦୁଇରେ ଗୁଟେ ଯୋଉ ଷ୍ଟ୍ରଗଲ୍ କଲା ପିଲା ଗୁଟେ ତାକର୍ ଗୁଟେ ଅଲଗା ଥିସି, ଯେନ୍ଟା କି ତାହାକୁ ଦେଖଲେ ଜାନି ପାରବ କି ସଦାବେଳେ ସେ ଡିଫରେନ୍ସ ଚଲୁଥିସି, ହେଟା ବୁଝାଇ। ତ ଠିକ୍, ତାଙ୍କର ଅର୍ଥଟା ଆମେ ବୁଝିପାରଲା। ତ ମୁଖ୍ୟ ଜିନିଷ୍ ହେଲା, ଆମେ ଯେନ୍ ବି ଜିନିଷ୍ କରୁଛୁଁ, ଆମେ ନିଜକେ ନିଜ୍ କେବେ ହେଲେ ବଡ଼ ନାଇଁ ଭାବବା, ଯାହାନୁ ହେଲେ କିଛି ଗୁଟେ କିଛି ଆମକୁ ଶିଖବାର୍ କେ ମିଲବା। ଆର୍ ଯେତେବେଲେ ବି ଆମେ ଷ୍ଟ୍ରଗଲ୍ କରୁଛୁଁ, ତ ସେ ଷ୍ଟ୍ରଗଲ୍ର ଆମେ ମୂଲ୍ୟ ରଖବାର୍ କଥା, ଆମର୍ ଷ୍ଟ୍ରଗଲ୍ ଜାରି ରଖବାର୍ କଥା, ଯେତେବେଲେ ଯାକ ଆମର୍ ସେଟା ହେବାର୍ କଥା। ଆମେ କେତେବେଲେ ବି ଯୁଦ୍ଧ କ୍ଷେତ୍ରରୁ ଓହରି ନାଇଁ ଯିବାର୍ କଥା, ଆଉ ସବୁବେଲେ ଆମର୍ ଯୁଦ୍ଧ ଜାରି ରଖବାର୍ କଥା। ତ ଭାଇ ତାଙ୍କର ଯେନ୍ କବିତା ଲେଖଲେ, ବହୁତ ବଢ଼ିଆ ଲାଗଲା। ଆଉ ସେ କବିତା ମାଧ୍ୟମରେ ଲେଖିଛନ୍ ଯେ ଆମେ କେତେବେଲେ ବି ମାନେ ବଡ଼ ନୁହେଁ, ସେ ଯେନ୍ ଜିନିଷ୍ କେ ଭାବମା, ଏନ୍ତା ବଡ଼ ଯଦି ଆମେ ଭାବନା, କେବେ କିଛି କରି ନାଇଁ ପାରୁଁ। ତ ସମସ୍ତଙ୍କର୍ନୁ କିଛି ନା କିଛି ଶିଖବାର୍ କେ ମିଲବା। ଯଦି ଆମେ ଜଣଙ୍କର ଗୁଟେ ଗୀତ ଯଦି ଗାଉଛେ, ତାଙ୍କର୍ନୁ ଯଦି ଆମେ କିଛି ଶୁନଲା, ସେ ଗୀତ ମାଧ୍ୟମରେ ବି ଆମେ ଜାନିପାରମା। କାହାନୁ ଯଦି ଆମେ କିଏ ଚିତ୍ର ଆଙ୍କୁଛେ, ତାଙ୍କର୍ନୁ ବି କିଛି ଜାନିପାରମା। ଯଦି କିଏ ଯଦି ମ୍ୟାଥ୍ ଯଦି ପଢ଼ଉଛେ, ତାର୍ନୁ ବି ମ୍ୟାଥ୍ ଆମେ ଶିଖିପାରମା। କିଏ ଯଦି ସାହିତ୍ୟ ଯଦି ପଢ଼ଉଛେ, ତାର୍ନୁ ବି ଆମେ ସାହିତ୍ୟ ଜାନିପାରମା। ତ ପ୍ରତ୍ୟେକ ବ୍ୟକ୍ତିର୍ନ କିଛି ନା କିଛି ଆମକୁ ଶିଖବାର୍ କେ ମିଲସି। ତ ସମୟ ତ ହେଇଗଲାନ ଦର୍ଶକ ବନ୍ଧୁ, ଆମେ ରହୁଛୁଁ, କିନ୍ତୁ ଗଲା ପୂର୍ବରୁ ଗୁଟେ ରିକ୍ୱେଷ୍ଟ କରମି ଯେ ଆମର୍ ଶ୍ରୀ ଗୋପାଳଜୀ କଲା ପରିଷଦ ଯେନ୍ SGKP channel ଅଛେ, ତାହାକେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର ନିଶ୍ଚିତ ଭାବେ କରବେ। ତ ଏଇଟା କରବାର୍ ଦ୍ୱାରା କାଣା ହେବା, ଆପଣମାନେ ନୂଆ ନୂଆ ଯେନ୍ ଆମର୍ କାର୍ଯ୍ୟକ୍ରମ ଆଉଛେ, ନୂଆ ନୂଆ ଯେନ୍ ଇଣ୍ଟରଭ୍ୟୁ ହେବା କଳାକାରମାନଙ୍କର, ଛୋଟ ହଉ କି ବଡ଼ ହଉ, ସମସ୍ତେ ଗୁଟେ କଳାକାର ହେ, ଆର୍ ତାଙ୍କର ଯେନ୍ ଇଣ୍ଟରଭ୍ୟୁ ହେବା, ଆପଣଙ୍କର ମାନଙ୍କର ନିକେ ନୋଟିଫିକେସନ୍ ମାଧ୍ୟମରେ ପହଞ୍ଚି ପାରବା। ତ ସବୁବେଲେ ଗୁଟେ ରିକ୍ୱେଷ୍ଟ ହେ, ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବେ। ସବସ୍କ୍ରାଇବ୍ କରବାରଟା ବିଲକୁଲ ହିଁ ନାଇଁ ଭୁଲବେ। ତ ଏଇଟା କରବାର ଦ୍ୱାରା ଆମର ଯେନ୍ ଛୋଟ ବଡ଼ ଯାହା ବି ଗାଁରେ ଅଛନ୍, ଯେନ୍ କଳାକାରମାନେ ତାଙ୍କର ଯେନ୍ କଲା ଯେନ୍ ଦେଖେଇ ନାଇଁ ପାରବା, ତ ସେଥିର୍ ମାଧ୍ୟମରେ ଆମର ଗୁଟେ ପ୍ରୟାସ ଯେ ଶ୍ରୀ ଗୋପାଳଜୀ କଲା ପରିଷଦ SGKP ମାଧ୍ୟମରେ ଆପଣମାନଙ୍କୁ ଦେଖାମୁ, ଆଉ ତାଙ୍କର ଯେନ୍ କିଛି ଯେନ୍ କଲା ମାଧ୍ୟମରେ ଯେନ୍ କଲା ଯେନ୍ ସେମାନେ ପ୍ରଦର୍ଶନ କରବେ, ଆପଣମାନେ ଦେଖିପାରବେ। ରହିଲି, ନମସ୍କାର। ନମସ୍କାର।